ରାଧେ କୃଷ୍ଣ ଭକ୍ତବୃନ୍ଦ, ଆଜ୍ ଇ ଭିଡିଓ ମାଧ୍ୟମରେ ଆମେ ଜାନମା ଯେ କେନ୍ ପାଞ୍ଚଟା ଜିନିଷ୍ ଆମେ ଯଦି ଛାଡ଼ିଦେମା ତ ଆମେ କାଣା ହେବା, ଭଗବତ ଧାମକେ ପାର୍ ହେଇଯିମା ଆମେ। ଆଉ ଇ ପାଞ୍ଚଟା ଜିନିଷ୍ ଯଦି ଆମେ ଛାଡ଼ି ଦଉଛୁ ବେଲେ କଲି ଯୁଗ କିନି ଆମକେ ସହଯୋଗ କରୁଛେ ଯେ ଭଗବତ ଧାମକେ ଆମେ ପହଞ୍ଚି ପାରମା। କେନ୍ ପାଞ୍ଚଟା ଜିନିଷ୍ ଏ, କାଣା, ଚାଲୁନ୍ ଇ ଭିଡିଓ ମାଧ୍ୟମରେ ଆମେ ଜାନମା ଆଜ୍, ସଚେତନ ହେମା। ଦେଖ, ଇ କଲି ଯୁଗରେ ଆମେ କେନ୍ତା ରହେମା, କେନ୍ତା କର୍ମା, କାଣା କର୍ମା, ଚାଲ୍ ଚଲନ୍ ବିଷୟରେ ଆମେ ଜାନମା ଇ ଭିଡିଓ ମାଧ୍ୟମରେ, ଯେନ୍ଟା କି ଆମେ ନି ଜାନବାର୍ ଦ୍ୱାରା ହିଁ କାଣା ହଉଛେ, ଆମର୍ ଧର୍ମ, ଆମର୍ ଶାସ୍ତ୍ର, ଆମର୍ ଇତିହାସ ବିଷୟରେ ଆମେ ଯେ ନି ଜାନବାର୍ ଦ୍ୱାରା କିନି କାଣା ହଉଛେ, ଆଖେ ପାଖେ ଅଧର୍ମୀ ଲୋକ୍ ଆମକେ ଭଟକେଇ କରି କିନି ବେଧର୍ମ ନିକେ ନେଇ ଯାଉଛନ୍। ଯେନ୍ଟା କି ଆଖେ ପାଖେ ଆମେ ଯଦି ଗୁଟେ ଗାଁ ନେ ପାଞ୍ଚଟା ପରିବାର ଅଛନ୍, ପାଞ୍ଚଟା ପରିବାର ଭିତରେ କିନି ଯଦି 20 ଲୋକ୍ ଅଛନ୍, 20 ଲୋକ୍ ନୁ କିନି ଗୁଟେ କି ଯୁଡ଼େ ଟିକେ ଭଲ୍ ଥିବେ, ନାହେଲେ ସେ ଘରଟା ପୁରା ଖରାପ୍ ହେଇଯାଉଛେ। ତ ଆମେ ସଚେତନ ହେମା ଯେ ଆମେ କେନ୍ତା ଆଗ୍କେ ଆମର୍ ଧର୍ମରେ ରହିପାରମା, ଆମର୍ ଧର୍ମଟେ ବଜାୟ ରଖମା, ଆମର୍ ପିଲା ଛୁଆମାନକେ ବଜାୟ ରଖମା, ଇ ଅଧର୍ମୀ ବେଧର୍ମୀ ମନର୍ନୁ ବଚାମା, ଆଗ୍କେ ଯିମା। ସେମାନେ କାଣା କରୁଛନ୍, ଟଙ୍କା ଲୋଭରେ, ପଇସା ଲୋଭରେ, ଚାଉଲ୍ ଲୋଭରେ ଦେଇକିରି ଆମର୍ ଥି ଭଲ୍ ଏଜୁକେସନ୍ ଅଛେ କହିକିରି ଠକିକିରି ଇଏ କରିକିରି କିନି ଆମର୍ ହିନ୍ଦୁ ଭାଇ ବହେନ୍ ମାନକେ ନେଇକିରି ଧର୍ମ ପରିବର୍ତ୍ତନ କରିଦଉଛନ୍। ସେଥିଲାଗି ଆମେ ଟିକେ ଗୁଟେ ଟାର୍ଗେଟ୍ କରୁଁ ଯେ ଆମର୍ ହିନ୍ଦୁ ଭାଇ ବହେନ୍ ଯେନ୍ମାନେ ଗରିବ୍ ତଲେ ଅଛନ୍, ତାଙ୍କୁ ଟିକେ ସହଯୋଗ କରବାର୍ ଲାଗି। ସେମାନେ ଉଠବେ, ଆମର୍ ଭାଇ ବନ୍ଧୁ, ଆମର୍ ଦଦା କାକି ମା ମାନେ, ଆମେ ସହଯୋଗ ତାଙ୍କୁ କର୍ମା। ତେଣୁ ଇ ଭିଡିଓ ମାଧ୍ୟମରେ ଆଜ୍ ଜାନମା ଯେ ପାଞ୍ଚଟା କାଣେ କାଣେ, ସେଟାନୁ ଆମେ ଯଦି ବଞ୍ଚି ରହେମା ତ ପରିବାର ସୁଖେ ଶାନ୍ତି ରହେବା ଆଉ ଆମେ ଭଗବାନ ଭଗବତ ଧାମକେ ପାର୍ ହେଇପାରମା। ଇ କଲି ଯୁଗଟା ହିଁ ଆମକେ ସହଯୋଗ କରବା। କେନ୍ତା ବୋଇଲେ କିନି, ଦେଖ, ଅଗାଡ଼ି ଦ୍ୱାପର ତ୍ରେତୟା ଯେନ୍ ଥିଲା, ହେ ଯୁଗରେ ଯେନ୍ତା ରାମ ଭଗବାନ ଯେତେଖୁନ୍ ଜନ୍ମ ହେଲେ, ସେତେଖୁନ୍ କାଣା ଖାଲି ଅସୁର ମନର ତବାହି ଥିଲା କିନି? ଅସୁର ମନର ତବାହି ଥିଲା, ଯେନ୍ ମାନେ କି ଋଷି ମୁନି ମନକେ ଧରିକିରି ମାରିକିରି ଖାଇ ଦଉଥିଲେ, ଫିକି ଦଉଥିଲେ, ହାଡ଼ରା ଗଦା ଗଦା ଥିଲା। ସେନ୍ତା କୃଷ୍ଣ ଅବତାରରେ ବି କୃଷ୍ଣ ଭଗବାନ ଯେତେଖୁନ୍ ଜନ୍ମ ହେଇଥିଲେ, ସେତେଖୁନ୍ ବି ଅସୁର ମାନେ, କଂସ, କେଡ଼େ କେଡ଼େ ବଡ଼ ବଡ଼ ଅସୁର ମାନେ ଥିଲେ, ଲୋକମାନକେ ପୁରା ଗୁଟା ଗୁଟା ଖାଇ ଦଉଥିଲେ। ସେନ୍ତା ସେଟାକେ ତୁମେ ସୁର୍ କର, ଆମେ ଯେନ୍ ଇତିହାସ ଯେନ୍ ଆମେ ପଢୁଛୁଁ କି ଆମର୍ ପୁରାଣ ଶାସ୍ତ୍ରରେ ଯେନ୍ ଅଛି, ସେ ଜିନିଷ୍ଟାକେ ଆମେ ଅନୁସରଣ କରୁଁ ଯେ ଆଘଲି କେନ୍ତା ଥିଲା ଆଉ ଏଖେନ୍ କେନ୍ତା ଅଛି। ଏଖେନ୍ ଦେଖ, ସବକେ ପୁରା, ଦେଖ, ସବକେ ପୁରା ଭଲ୍ ଆଚରଣ ମିଲୁଛେ, ଭଲ୍ ଜିନିଷ୍ ଆମେ କରିପାରୁଛୁଁ, ନିଜର୍ ସ୍ୱଇଚ୍ଛାରେ କରିପାରୁଛୁଁ, ନିଜର୍ କାମ୍ କରିପାରୁଛୁଁ, ନିଜର୍ ଇଏ କରିପାରୁଛୁଁ। କେତେ ସଚେତନ ଆଦେ, କେତେ ସଚେତନ ରହିକିରି କେତେ ସୁନ୍ଦର ଆମେ କାମ୍ କରୁଛୁଁ କିନି। ଆଘଲି ହେଇଟା ଋଷି ମୁନି ମନକେ ଦେଖ, ଅସୁର ମାନେ ଖାଇ ଦଉଥିଲେ, କେତେ ଦ୍ୱାପର ତ୍ରେତୟା ଯୁଗରେ କେତେ ତାର୍ ମାନେ ଇଏ ଥିଲା, ଅସୁର ମାନେ ଥିଲେ ଯେହେତୁ। ଏଖେନ୍ ଆମେ ମାନବା, ଆମର୍ ଟାର୍ଗେଟ୍ କାଣା ଅଛେ? ଆମେ କିନି ପାଞ୍ଚଟା ଜିନିଷ୍ ଆମେ ଯଦି ଛାଡ଼ିଦେମା, ଇ କଲି ଯୁଗ କିନି ଆମକେ ଭଗବତ ଧାମକେ ଦିଲେଇ ଦେବା। ଇ କଲି ଯୁଗଟା ହିଁ ଦିଲେଇ ଦେବା ଆମକେ, ଏତେ ଭଲ୍ ଏ ଜିନିଷଟା ଯେ କଲି ଯୁଗଟା। ଆଉ ଯଦି ସେ ପାଞ୍ଚଟା ଜିନିଷ୍କେ ଆମେ ଯଦି ଧରିକିରି ପୁଟଲେଇକିରି ରହେମା କିନି, ଇ କଲି ଯୁଗ କିନି ଆମକେ ବହୁତ ଏନ୍ତା ଦଣ୍ଡ ଦେବା, ମେଟିଆ ମେଟ୍ କରିଦେବା ଆମର୍, ବହୁତ ବଡ଼ ଦଣ୍ଡ ଦେଇଦେବା। ଚାଲୁ, ଏକ ହେଲା, ଜାନୁ, 1 ନମ୍ବର, ଆମେ ମଦ ନି ପିଇମା। ଏକରେ ଗଲା। ମଦ ପିଇଲେ କାଣା ହଉଛେ? ଦେଖ, ମଦ ପିଇକିରି ଆଏମା ହେଲେ କିନି ଘରଟା ଉଦଣ୍ଡ ହେଇଯିବା, ସେନେ ମହାପୁରୁ ନି ରହନ୍ ସେ ଘରେ। ମହାପୁରୁ ଆମେ ନି ଜାନୁ, ମଦ ପିଇଲେ ମହାପୁରୁ ନି, ମାଏଝି ନି, ମା ନି, ବାପା ନି, ପୋ ନି, ଝି ନି, କାହାକେ ନି ଜାନୁ, ଯାହାକେ ହେଲେ ବି ଆମେ ଦୁଇ ଅଖରି ଭାଷା କହି ଦଉଛୁଁ। ପିଟା ମରା ହେଇଯାଉଛେ କିନି, ମଦ ପିଇକିରି ଆଇଲେ ମାରପିଟ ହଉଛେ କିନି? ଆମେ ଜାନୁ, ମଦ ପିଇକିରି ଆଇଲେ ଘରର୍ କିହେ ଆମକେ ଟୁଣେଇ ନି ପାରବାର୍, ମାରପିଟ ହେଇଯାଉଛେ, କେତେ କଥା ହେଇଯାଉଛେ, ବେଲେ ଆମେ କଲି ହେଟା ଢୁକଲା କିନି? ଏକରେ ମଦରେ କଲି ଢୁକଲା। ଚାଲ, 2 ନମ୍ବର ଦେଖୁଁ। 2 ନମ୍ବର ହେଲା ଯେ ଜୁଆ। ଜୁଆ ଯଦି ଜଣେ ଖେଲୁଛେ, ହେଲେ ସେ ତାକର୍ ଘରେ ବି କଲି। କାଏଁ ଯେ ଦେଖ, ଜୁଆ ଖେଲି ଖେଲି ପହେଲେ ତ ଟିକେ ଜିତିଗଲା ବେଲେ ତାର୍ କିନି ଖୁସ୍ ହେଇଗଲା ଯେ ନି, ମୁଇଁ ଜିତିଗଲି, ଏଖେନ୍ ଆଉ କାଣା, ସବୁବେଲେ ଜିତିବି। ସେ ତ ଢୁକିଗଲା ସେ ଭିତରେ। ଆଉ ଦିନେ ଖେଲଲା, ହାରିଗଲା। ଓ ଆଜ୍ ହାରିଗଲି ଯେ କାଁ ହେଲା, ଆଉ ଦିନେ ପୁରା ପର୍ଛା ଜିତିଯିବି, ଖୁବ୍ ଜିତିଯିବି। ଆଉ ଦିନେ ଖେଲଲା, ଫେର୍ ହାରିଗଲା। ଏନ୍ତା ହାର୍ ଜିତ୍, ହାର୍ ଜିତ୍, ହାର୍ ଜିତ୍ ହେଇକରି କିନି ଘରଟା ସିନ୍ ହେଇଯିସି ଜୁଆରେ, ଯେନ୍ଟା କି ଜୁଆ ଖେଲିକିରି କିନି ପାଞ୍ଚ ପାଣ୍ଡବ ତାଙ୍କର୍ ରାଜ୍ୟ, ତାଙ୍କର୍ ଦେଶ୍ ହାରିଦେଲେ। ବୁଝିପାରଲ ତ? ତାଙ୍କର୍ ଦେଶ୍ ହାରିଦେଲେ, ଯେନ୍ଟା କି କେଡ଼େ ସୁନ୍ଦର ତାଙ୍କର୍ ଥିଲା। ସେମାନେ ଇନ୍ଦ୍ରପ୍ରସ୍ଥ କୁହାଯାଉଥିଲା ତାଙ୍କର୍, ଯେନ୍ ଜାଗାନେ ସେମାନେ ରଜା ଥିଲେ, ଇନ୍ଦ୍ରପ୍ରସ୍ଥ ଥିଲେ, ସବୁ ହାରିଦେଲେ। ସେନୁ ସେଟା ଗଲା। ଜୁଆରେ ବି ଦେଖ, ଜାନଲ, ଯଦି ନି ଜାନି ଭିଡ଼ିଓ ଦେଖବ, ମୁଇଁ ଦେଇ ଦେଇଛେଁ ଏଇ ଚ୍ୟାନେଲ୍ରେ, ଯାଇକରି ଚେକ୍ କରବ ଯେ ଜୁଆ ଖେଲଲେ ଫାଇଦା କାଣା ହେଲା, ସେଥି ଅଛି। ହେଲା, ଦେ ସେନୁ 3 ନମ୍ବର ଆସିଗଲା କେନ୍ଟା କି ପରହର୍ ଝି ବେଟି, ପରହର୍ କନ୍ୟା, ପରହର୍ ଝି, ପରହର୍ ବେଟିନୁ ଟିକେ ବଞ୍ଚବାର୍ ଲାଗି କୋସିସ୍ କର୍ମା, ଯେନ୍ଟା କି ସେଟା ଲାଗି ଯେନ୍ ଗୁଟେ କାହାନୀ ବି ଅଛେ, ଆଗ୍ଲି ବୁଢ଼ା ବୁଢ଼ୀ ମାନେ ବି କହୁଥିଲେ ଯେ ମାଟି ଲାଗି ଜୀବନ ଯିବା, ନାଇହେଲେ ମାଏଝି ଲାଗି ଯିବା। ମା ମାଟି ଲାଗି ବି ଯେନ୍ତା ଲଢ଼ସୁଁ ମର୍ନୁ, ମାଏଝି ଲାଗି ବି ହେନ୍ତା ଲଢ଼ିକିରି ମର୍ମା ମର୍ନୁ। ବେଲେ ସେଟା କଲି ଆସ୍ଲା କି ନି? ବେଲେ ସେନୁ ବି ଆମ୍କେ ବଞ୍ଚବାର୍ ଅଛେ। ଯେନ୍ତା କି ଏଖେନ୍ ଦେଖ, ହେଇ କଥା ଲାଗି ଦେଖ, କେଡ଼େ କେଡ଼େ ବଡ଼୍ ବଡ଼୍ ନ୍ୟୁଜ୍ ମାନେ ଜାନିଛ, ଡ୍ରମ୍ ଥି ମାରିକିରି ଭରିକିରି ସିମେଣ୍ଟ ପ୍ୟାକିଂ କରିଦେଇଥିଲେ, ସିମେଣ୍ଟ କରିଦେଇଛନ୍। ଫଟୋ ମୁଇଁ ଦେଇ ଦଉଛେଁ, ଶୋ କରୁଥିବା, ଦେଖିପାର। ବେଲେ ଦେଖ, ଏଥି ଗଲା ତିନିଟା ପଲେଇଗଲା। ତାର୍ ବାଦ୍ କାଣା ହଉଛେ? ମାଂସ। ଆମେ ଯଦି ମାଂସ ଖାଉଥିମା, ହେଲେ ହାମ୍କେ ବି ସେଟା ବି କିନି ଅସୁବିଧାର ସମ୍ମୁଖୀନ ହେବାର୍ ଲାଗି ପଡ଼୍ସି। ଯେନ୍ତା କି ଦେଖ, ମାଂସ ଖାଇବା ମାନେ ଜିନିଷ୍ ମାରିକେ ଲାଗୁଛେ, ମାରି ଯଦି ନି ମାରଲା, ଘିନି ଆନଲା ବି, ଫେର୍ ବି ସେଟା ଖାଇକେ ଲାଗୁଛେ। ଖାଇଲା ମାନେ ସେଟା ଦୁଷ୍, ପାପ୍ ଲାଗ୍ଲା। ପାପ୍ ଲାଗ୍ଲା ମାନେ ଦଣ୍ଡ ସୁନିଶ୍ଚିତ, ସେଟା ଦଣ୍ଡ ସୁନିଶ୍ଚିତ। ସେଥିଲାଗି ଆମେ ଟିକେ ଚେଷ୍ଟା କର୍ମା ଯେ କିନି ମାଂସ ନି ଖାଇବାର୍ ଲାଗି, ମାଂସଟା ନି ଖାଇବାର୍ ଲାଗି ଚେଷ୍ଟା ଟିକେ କର୍ମା। ଆମେ ଶାକାହାରୀ ଜିନିଷ୍ ଖାଏମା, ମାଂସାହାରୀ ଜିନିଷ୍ ନି, ଶାକାହାରୀ ଜିନିଷ୍ ଖାଉଁ, ଆମର୍ ଦେହ ହୃଷ୍ଟପୃଷ୍ଟ ରହେବା ସଦାବେଲେ। ମାଂସାହାରୀ ଜିନିଷ୍ ଖାଏମା କିନି ଗ୍ୟାଷ୍ଟ୍ରିକ୍ ହେବା, ନାନା ପ୍ରକାର ବେମାର୍ ହେବା, ମସଲା ଫସଲା ସେଥି ପଡ଼ବା, ଗ୍ୟାଷ୍ଟ୍ରିକ୍ ଫ୍ୟାଷ୍ଟ୍ରିକ୍, କେତେ ପ୍ରକାର sugar, blood pressure, high pressure, କାଁ କାଁ ପ୍ରେସର୍, କେତେ ରକମ୍ ହେଇଯିବା। ଯଦି ଆମେ ଶାକାହାରୀ ଖାଦ୍ୟ ଖାଉଛୁଁ, ସବୁ ଜିନିଷ୍ଟା ହଜମ୍ କରବାର୍ ଲାଗି ସେଥି କିନି ଭିଟାମିନ୍ ଅଛେ, ପ୍ରୋଟିନ୍ ଅଛେ, ସବୁ ଜିନିଷ୍ ଅଛେ ଡାଲ୍ ପତର୍ରେ। ମାଂସରେ ନିନ, ଡାକ୍ତରମାନେ ଆମ୍କେ ଧୂଆଁ ବୁଲଉଛନ୍। ଯେନ୍ ଭିଟାମିନ୍ଟା ମାଂସରେ ଅଛେ ବୋଲୁଛନ୍, ସେ ଭିଟାମିନ୍ ଅଲଗା ଜିନିଷ୍ରେ ଭରପୁର୍ ଅଛେ, କିନ୍ତୁ ଆମ୍କେ ବତାବାର୍ ନି ସେଟା। ତାକର୍ ନେକେ ଯଦି ଆମେ ଶାଗ୍ ସବଜି ଇଏ ଜିନିଷ୍ଟା ଖାଇକିରି ଯଦି ତାଜା ହେଇଯିମା କି, ତା ନେକେ ଯଉନି, ତାର୍ ବିଜନେସ୍ ବନ୍ଦ ହେଇଯିବା। ହେଥିଲାଗି ସେ ବତାବାର୍ ନି। ବୁଝଲା ତ? ଇ ଜିନିଷ୍ଟା ବୁଝୁଁ ଆଉ ଭଲ୍ ଜିନିଷ୍ଟା ଖାଉଁ। ଏଖେନ୍ 5 ନମ୍ବର୍ ହେଇଗଲା କେନ୍ଟା କି ଚୁରି। କାହାରି ଜିନିଷ୍କେ ଚୁରଉନି। ଯଦି ଆମେ ଚୁରାମା କାହାରି ଜିନିଷ୍ଟା, ହେଲେ କାଣା ସେ ଚୋର୍ରେ ଦେଖ, ଥାନା ପୁଲିସ୍ ହେବା, ମାରପିଟ୍ ହେଇଯିବା, କେତେ କଥା। ସେଟା ତ ଗଲା କଲି କଲି ଥାନା ପୁଲିସ୍ ମାରପିଟ୍ ଗଲା। ଯଦି କେନେ ଚୁରଉଥିମା, ଧରା ପଡ଼ମା, ଗାଁ ବାଲା ଧରି ପକାଲେ କି କିଏ ଧରି ପକାଲେ, ମାରଟା କମ୍ ନି ହେ। ବୁଝଲ? ମାରଟା ପହେଲେ ଦେବେ, ସେନୁ ପଛେ ଥାନା ପୁଲିସ୍। ବେଲେ ସେଥି ବି ଗଲା କିନି, ପାପ୍ ହେଇଗଲା, ସେଥି ବି ଲାଗିଗଲା। ତ ଆମେ ଯଦି ଇ ପାଞ୍ଚଟା ଜିନିଷ୍କେ ଆଏଜ୍ ଯଦି ମୁଞ୍ଜି ଦେମା, ସେଥି ନି ଢୁକମା, ହେଲେ କିନି କଲି ନ କିନି ହାମ୍କେ ସହଯୋଗ କରବା ମହାପ୍ରଭୁ ନିକେ ପହୁଞ୍ଚାବା ଲାଗି। ଆଚ୍ଛା, ଇ ପାଞ୍ଚଟା ଜିନିଷ୍ର, ପାଞ୍ଚଟା ଜିନିଷ୍ ହି କାରଣ ଏ ଯେ କିନି ହାମ୍କେ କିନି ବିଧର୍ମୀ କରୁଛେ। ଆଉ ଯଦି ପାଞ୍ଚଟା ଜିନିଷ୍ ଆମେ ଛାଡ଼ିଦେମା କିନି, ମହାପ୍ରଭୁକେ ଭଗବାନ ଆମେ ଯେତେଗୁଣ ପାଇଯିମା କିନି, ଅଟୋମେଟିକ୍ ଆମେ ପହୁଞ୍ଚିଯିମା। ଦେଖ, ଇ ପାଞ୍ଚଟା ଜିନିଷ୍ କରିକିରି କିନି ଧନ୍ କମାମା, କିନ୍ତୁ ସୁଖେ ନିଦ୍ରା ନି ଯାଏ। ଇଟା ଜାନିଥ। କେନ୍ତା ନି ଯାଏ ବୋଲେ ଦେଖ, ଆମେ ତ ଠକି ଭଣିକିରି ପଇସାରେ କମେଇଛୁଁ, ଇଏ କରିକିରି କମେଇଛୁଁ, ଭସ୍ କରି ଉଡ଼ିଯିବା ସେ ପଇସା ହେଇଗଲା। 2 ନମ୍ବରରେ ଏନ୍ତା ଗୁଟେ ଗୁଟେ ଅକାଲ୍ ଚଡ଼କ୍ ପଡ଼ତେଲ୍ ଯାଉଥିବା, ସେ ପଇସାଟା ଇଦିନୁ ଆନିଥିମା, ଇଦିନୁ ପଲାବା, ଇଦିନୁ ଆନିଥିମା, ଇଦିନୁ ପଲାବା। ତାର୍ ମାନେ ସେ ରହେନି ସେ ଜିନିଷଟା, ଆଉ ସେ ଲୋକ୍କେ ଉଠି ବସିକି ଦିଏନି। ଆମେ ସତ୍ୟ ଧର୍ମ, ସତ୍ୟ ଠିକ୍ ହିସାବରେ କରିକି ଯେନ୍ ଦୁଇ ପଇସା କମେଇଥିବା କିନି, ସେଟା ଯଦି 10 ଟଙ୍କା ବି କମେଇଥିବା, ପୁରବା କେତେ ନି କେତେ। ଏ ଭିଡ଼ିଓ ମାଧ୍ୟମରେ ଆମେ ଜାନଲା ଯେ ପାଞ୍ଚଟା ଜିନିଷ୍ କାଏଁ କାଏଁଟେ, ଆର୍ ତାର୍ ପ୍ରଭାବ ଟିକେ ଟିକେ ମୁଇଁ ବତାଲି। ଆଶା କରୁଛେଁ ଭିଡ଼ିଓଟା ପୁରା ଭଲ୍ କରି ବୁଝି ପାରିଥିବେ। ଯଦି ବୁଝି ପାରଲେ, ଜାନି ପାରଲେ, ତ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଭିଡ଼ିଓକେ କିନି ତୁମର ସାଙ୍ଗ ସାଥୀ, ତୁମର କୁନୁଆ ଭାଇ ମନକେ ବି ସେୟାର କରବେ ଯେ ସେମାନେ ବି ଦେଖିକିରି କିନି ଜାନିକିରି ବୁଝିକିରି ସଚେତନ ହେବେ। ସଚେତନ ହେଲା ମାନେ ଦେଖ, ଆମେ ଜଣକେ ପଇସାଟେ ଦେଇ ନି ପାରଲା, ଟଙ୍କା ଦେଇ ନି ପାରଲା, ସହଯୋଗ କରି ନି ପାରଲା, ଇ ଭିଡ଼ିଓକେ ବଟେଇକିରି ତାହାକେ ଯଦି ଆମେ ଦେଖେଇ ପାରଲା, ସେ ଦେଖଲା, ସେ ବୁଝିକିରି ଯଦି ବାଟକେ ଆସି ପାରଲା ବେଲେ କାଣା ହଉଛେ, ସେଥି ବି ତମର୍ ବି ପୁଣ୍ୟ ଅଛେ। ବୁଝିଲ? କାଏଁଯେ ତୁମର୍ ଦ୍ୱାରା ଭିଡ଼ିଓ ସେ ଦେଖଲା, ତୁମର୍ ଦ୍ୱାରା ଦେଖିଛେ, ତୁମର୍ ଦ୍ୱାରା ସେ ଇ ଜିନିଷ୍ ନୁ ସେ ମୁକ୍ତ ହେଇଛେ ବେଲେ ତମକେ ବି ପୁଣ୍ୟଟା ଆସ୍ବା। ତ ଆଶା କରୁଛେଁ ଯେନ୍ଟା ମୁଇଁ ବୁଝାବାର୍ ଲାଗି ଯାଉଛେଁ, ଯାଇଥିଲି, ଗଲି, ସେଟା ବୁଝି ପାରଲ ବୋଲିକିରି। ଚାଲୁନ୍, ହିନ୍ଦୁ ଭାଇ ବହେନ୍ ମାନେ ସଭେ ଜାଗ୍ରତ ହଉଁ, ଆମର୍ ଧର୍ମକେ ବଜେଇକି ରଖୁଁ, ନିଜର୍ ହାତେ ସଦାବେଲେ ହନୁମାନ ଚାଲିସା ହଉ, ଭଗବତ ଗୀତା ହଉ, ଛୋଟିଆଟା ମିଲୁଛେ, ସବୁବେଲେ ଧରିଥଉଁ ପକେଟ୍ରେ, ଆଉ ଆମେ ଟାଇମ୍ ଦେଖି ଦେଖି ଆମେ ସେଟା ପଢ଼ୁଁ, ଆଉ କାମ୍ କରୁଥିମା କିନି ଆମେ ଭଗବାନର ନାଁକେ ନଉଥାଉଁ ଯେ ଆମେ ସଦ୍ଗତିକେ ପାର୍ ପାଇପାରମା, ସଦ୍ଗତିକେ ପହଞ୍ଚି ଯିମା। ହେଲା, ରାଧେ କୃଷ୍ଣ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର, ରାଧେ ରାଧେ।